Hello guys, welcome to my new vlog. ମୁଇଁ ଇଟା ଗାଧି ଯିବାର୍ ଲାଗି ଇଟା ମୁଇଁ ବାହାରି ପଡ଼ସି। ଆଜ୍ ଦୁହେଁ ବେଟା ନଦୀକେ ଯିମା ବୋଲସନ୍, ଦୁହେଁ ବେଟା ପଲେଇ ଆସନ୍। ଛେତା ଘରେ ଇଟା ଥଣ୍ଡା ଟେ ଆନିଥିସନ୍ ଯେ, ଇଟା କେନ୍ତା ପିଇ ଦଉଛେ ଦେଖ ତ ମାଗି କରି, କେନ୍ତା କାବା ହେଇଛନ୍ ଦେଖୁଛନ୍ ଛେତା ଘରେ। ତାରପରେ ଇଟା ଛେତା ଘରେ ତାରପରେ ମୁଇଁ ଯେନ୍ତା ଗାଡ଼ି ଚଲାମି ବୋଲି କେନ୍ତା ଔଷଧ ଇଟା ହଉଛନ୍ ଦେଖ। ଛେତା ଘରେ ଇଟା ଗାଡ଼ି ଚଲାମି ବସନ୍, ତାହାକୁ ଇଟା ଗାଡ଼ି ଚଲାବାର୍ ଲାଗି ଆମେ ଇଟା ଦେଇଦେସୁଁ। ତାରପରେ ଆମେ ଇଟା ଯଉଛୁଁ ନଦୀକେ। ଆଗକେ କାଣା ହେବା ତାରପରେ ଭିଡିଓରେ ତାରପରେ ଦେଖ। ଫାଇନାଲି ଇଟା ଆମେ ତାରେ ଫପସିକେ ତାପରେ ଇଟା ପହଞ୍ଚି ଯାସୁଁ। ଫପସି କାଣା ଦେଖି ବସୁ, ତାପରେ ଇଟା ନଦୀ ପାସ୍କେ ଇଟା ଆମେ ପଲେଇ ଆସୁ। ଫାଇନାଲି ଆମେ ଇଟା ନଦୀ ତାରେ ପହଞ୍ଚି ଯାସୁଁ। ତାପରେ ଆମେ ଇଟା ଇନେ ତାପରେ ଇଟା ଗାଡ଼ି ରଖିଦେସୁଁ। ନଦୀ ତାରେ ପହଞ୍ଚିଲୁ କି ନା ପହଞ୍ଚିଲୁ, ଦୁହି ଲୋକ୍ କେନ୍ତା ଝାଡ଼ା ଯିବାର୍ ଲାଗି କେନ୍ତା ହଉଛନ୍ ଦେଖ ତ। क्या गुंडा बनेगा रे तू? ଛେତାର ଝୁରି ଦୁଇ ପଟ ପାଏନ୍ ବୋଲି ଇଟା ଦେଖ ତ ଉତିରି ଦେଇଛନ୍ ସବୁଆଡ଼େ ଦେଖୁଛ। बात तो सही है। ତାରପରେ ମୁଇଁ ଇଟା କାଣା କରିମି ବସି, ଆଉ ତାରପରେ ଇଟା ମୁଇଁ ଠିଆ ହେଇଛେଁ। ମୁଇଁ ତାରପରେ କାଣା ଠିଆ ହେଇଛି ବସି, ତାରପରେ ଇଟା ନଦୀ ଭିତରକେ ତାରପରେ ମୁଇଁ ପଲେଇ ଆଏସି। ଇମାନେ କେତେ ଦୂର ତାରପରେ ଝାଡ଼ା ହେଇଛନ୍ ଦେଖ ତ, କାବା ହେଇଯିବ, ପାଗଲ ହେଇଯିବ। ପାଏନ୍ ଦେଖ ପୁରା ଝଲମଲ ହଉଛେ, ପୁରା ପିଇ ପକାମି ବଲବ। ଏ ଝାଡ଼ା ବି ଏନ୍ତା ଆସ୍ଲା କେନ୍ତା, ତାରପରେ ଗାଧି ତାରପରେ କେନ୍ତା ପଲଉଛେ ଦେଖ ତ। ତାରପରେ ଆମେ କେନ୍ତା ଗାଧମୁ ତାରପରେ ଭିଡିଓ ତାରପରେ ଦେଖ। Take 7, action! ଘାଟ କୁଣ୍ଡାଲ, ଘାଟ କୁଣ୍ଡାଲ, ଘାଟ କୁଣ୍ଡାଲ। କରୁଛୁ ଆମେ, କରୁଛୁ ଆଜି ଘାଟ କୁଣ୍ଡାଲ। କାମ ଚାଲିଛେ, କାମ ଚାଲିଛେ ସଞ୍ଜ ସକାଳ। ସବେ କହୁଛ ସିନ୍ ହେଲା ପୁରା ବବାଲ। No, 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 no. ଆମେ ଦୋସା ଗାଇମୁ, ପିଜା ବର୍ଗର ସୋକ ନାଇଁ ଯେ, ବାସି ପଖାଲ ଆମେ ଖାଇମୁ। ଯେବେ ବି ଆମେ ଆଇମୁ, ଆନମୁ ପୁରା ତୁଫାନି, ନାଇଁ କରୁ ଆମେ ବେଇମାନି, ଆମେ ଦିନର ପୁରା ସାଫ। ପଏଣ୍ଟ ପ୍ୟାଣ୍ଟ ପହଁରି ଦେସୁ ଦେଶିଆ ପିଲା ଭାଇ, ତମେ ସୁଇମିଂ ପୁଲ କରସ କାପ କାପ, ସବୁ ରଖିଛେଁ ହିସାବ, ତୋତେ କେ ଦେଇଛ ସାଥ, ଆରେ କେ ଦେଲେ ନ ଛାଡ଼ି, ଆଗେ ଆଗେ ବଢ଼ଲି କେବେ ହୌସଲା ନାଇଁ ହାରି। ଆଜି କାମ ଦେଖି କରି କହୁଛନ୍ ପ୍ରଧାନ ଭାଇ ତମକେ, ନାଇଁ ହେଲା ହୋ ପାରି ତମର ଏନ୍ତା କଲାକାରୀ। କୋଶଲ ମାଟିର ଛୁଆ ବେଲେ ରେଡ୍ ଆଲର୍ଟ ସୂଚନା ହେଲା ଜାରି, ଆଜି କାହିଁ ଗଲେ ସବେ ଯିଏ କରୁଥିଲେ ସବାଲ, ମୋର ଗାନା ବଜେଇ କରି ନାଚୁଛତ୍ କେ ଧୁମାଲ। ଘାଟ କୁଣ୍ଡାଲ, ଘାଟ କୁଣ୍ଡାଲ, ଘାଟ କୁଣ୍ଡାଲ। କରୁଛୁ ଆମେ, କରୁଛୁ ଆଜି ଘାଟ କୁଣ୍ଡାଲ। କାମ ଚାଲିଛେ, କାମ ଚାଲିଛେ ସଞ୍ଜ ସକାଳ। ସବେ କହୁଛ ସିନ୍ ହେଲା ପୁରା ବବାଲ। ଘାଟ କୁଣ୍ଡାଲ, ଘାଟ କୁଣ୍ଡାଲ। भाई, ये तो शुरू होते ही खत्म हो गया यार। ହେଲେ ଆମେ ଇଟା ଗାଧୁଆ ତାରପରେ ସାନି ମାନେ କେନ୍ତା ବଢ଼ିଆ ପାଗଲ ମାନେ କେନ୍ତା ହଉଛନ୍ ଦେଖ ତ। ତାରପରେ ଆମେ ଗୁପ୍ତେ ଆର୍ ମୁଇଁ ଇଟା ଗାଧୁଆ ସାରିଲା ପରେ ଆମେ ଇଟା ବାହାରକେ ତାରପରେ ଯାଉଛୁ। ତାରପରେ ଆମେ ଇଟା ପାଲ୍ଟି ପୁଲ୍ଟା ତାରେ ପଲେଇ ଆସୁ, ତାରପରେ ନଦୀର ବାହାରକେ। ତାର ଦେଖ ତ କେନ୍ତା ଆଘେ କେନ୍ତା ପଲେଇ ଯାଉଛନ୍ ଯେ। ଫାଇନାଲି ଆମେ ଇଟା ଗାଡ଼ି ଠାନ୍କେ ଆମେ ପହଞ୍ଚି ଯାସୁଁ। ଛେତା ଜବରଦସ୍ତ ଟାଇମ୍ ଗାଡ଼ି ଚଲାମି, ନାହେଲେ ଇଟା ପକେଇ ଦେମି ତାର ବଲସନ୍। बात तो सही है। ଗାଡ଼ି ଡ୍ରାଇଭରକେ ଦେଖ ନା, କେନ୍ତା ସ୍ଲୋରେ କେନ୍ତା ଆସୁଛେ, ପାଗଲ ହେଇଯିବ, ରାଧା ଚଲା ଚାଲୁଛେ। ଡ୍ରାଇଭର ରାଧା ଚଲା ଚାଲିକରି ଛେତା ମୁଇଁ ଇଟା ଗାଡ଼ି ତାପରେ ମୁରେ ଦଉଛେଁ ବଲସନ୍। ତାରପରେ ଡ୍ରାଇଭର ତାରେ ପଲେଇ ଆସିକରି ଆମେ ଇଟା ତାପରେ ଘରକେ ଯାଉଛୁ। ଆମେ ଘରକେ। ଫାଇନାଲି ମୁଇଁ ଇଟା ଘରକେ ତାରେ ପହଞ୍ଚି ଯାଏସି।